ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୋର୍ ଝିଅର ଛୁଆ ଦିନର ସାଙ୍ଗ ସିଲ୍କି ଆମର୍ ଘରକେ ଆସିଥିଲା। ସେ ମୋର୍ ଲାଗି ପୁରା ବହୁତଟେ ଗଛ ଆଣି ଦେଇଛେ। ମୁଇଁ ଗଛ ପତ୍ର ଭଲ୍ ପାଏସିଁ ବୋଲିକରି ତାଙ୍କର ବଗିଚାରୁ ପୁରା କେତେଟେ ଡାଳ ଆଣି ଦେଇଛେ। ତାଙ୍କର ବହୁତ ବଡ଼ଟେ ବଗିଚା ଅଛେ, ସେଥିରେ ବହୁତଟେ ଗଛ ଅଛେ, ସେଥିର୍ଲାଗି ପୁରା ଏତେଟେ ଡାଳ ଆଣି ଦେଇଛେ। ଇ ସବୁ ଡାଳ ମାନେ ଫୁଲ ଗଛ ଆଏ, କେତେଟା ଲହ ଗଛ ଆଉ କେତେଟା ସାଦା ଗମଲାରେ ଲଗେଇ ହେଲା ଲେଖେ ଗଛ। କେନ୍ସି ଗଛ ବି ମୋର୍ ପାଖେ ନାଇଁ ଥାଇ, ହେଥିର୍ଲାଗି ମତେ ଇ ସବୁ ଗଛ ଦେଖିକରି ବହୁତ ଖୁସି ଲାଗୁଛେ। ଆଉ thank you silky ବେଟା, ଏତ୍କିଟେ ଗଛ ମୋର୍ ଲାଗି ଆଣିଦେବାର୍ ଲାଗି। ମତେ ଯେ ବି ଗଛ ଗିଫ୍ଟ କରସି, ମତେ ବହୁତ ଖୁସି ଲାଗ୍ସି। ଆଉ ତାର ମା କାଲି ମତେ ପଚରଉଥିଲେ ନିଜେ ଏକା, କେନ୍ କେନ୍ ଗଛ ତମର୍ ପାଖକେ ପଠେଇଦେମି ବୋଲିକରି। ଆଉ ସେ ଯେତେବେଳେ ହେନ୍ତା ବୋଲି ପଚରାଲେ, ମତେ ବହୁତ ଖୁସି ଲାଗଲା। ତମକୁ ବି ବହୁତ ବହୁତ ଧନ୍ୟବାଦ ମୋର୍ ଲାଗି ଏତେଟେ ଗଛ ପଠେଇଦେବାର୍ ଲାଗି। ଆଉ ଯେତେବେଳେ ଏଇ ଗଛରେ ସବୁ ଫୁଲ ଫୁଟବା, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରମି। ଆଉ ମ୍ୟାଡମ, ଆପଣଙ୍କୁ ବି ବହୁତ ଧନ୍ୟବାଦ, ଆପଣ ମୋର୍ ଲାଗି ଏତେଟେ ଗଛ ପଠେଇଦେବାର୍ ଲାଗି।